ମାମୁଁ ଘର ଦେଲା ଲଉତୁନ୍ ହେଲା। ମୋବାଇଲ ପୁରା ଘସି ଚଟକି ହେଇ ସାରଲା ପରେ ତମକେ ବି ଟିକେ ଟିକେ ଖାଇବା ବନଉଛେ। ଚାକରି କରବେ ପରେ ମା ମେଲୋଡି ନାଇଁ ଲୋକ ଚାକରି କରବେ ହେଲା। ଶାଗ ଗୋଟେ ଧରନି ଆର୍ ବାଥରୁମ୍ ଯାଉଛେ ମୁଇଁ। ଇଟା ଦେବର ମା ପରେ ଆର୍ ତାନିଆର ଶାଶ୍ ପରେ। ଗୁଟେ ହିରୋ ଦୁଇଟା ହିରୋଇନ ହେଇଗଲେ ଇଟା। ସମ୍ବଲପୁରୀ ଗୀତ ନାଚବା ଲାଗି ତରବର ହଉଛେ। ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। ସ୍ୱାଗତ କରୁଛେଁ ଆମର ଚ୍ୟାନେଲ କେ। ତ ସବସେ ଇମ୍ପୋର୍ଟାଣ୍ଟ ବାତ, ଯଦି ନୂଆ ଅଛ ଚ୍ୟାନେଲ କେ ସବସ୍କ୍ରାଇବ କର, ଭିଡିଓ କେ ପୁରା ଲାଷ୍ଟ ତକ ଦେଖମା ହେଲା। ଦେଖମା ନା, ନାଇଁ ଦେଖଲେ କେନା କରି ଜାନବା କି? ତ ଆମେ ଆସି ଯାଇଛୁଁ ଫିଲହାଲ। No, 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 no. ଆମେ ଅଛୁ ହାଇଦ୍ରାବାଦ ନା ହେଲା, ଓଡ଼ିଆ ଲୋକ ସବୁ କାମ କରବାର କରୁଛୁଁ। ତ କାମ କରବାର କଲା ପରେ କାଣା କାଣା ହେସି ସବୁ ବାହାରକେ ଆସଲା ପରେ ସେ ଜିନିଷ କେ ଦେଖାମା। ତ ଆସି ଯାଇଛୁଁ ଫିଲହାଲ କାମ ସାଇଟ୍ ଉପରକେ ହେଲା। କାମ ସାଇଟ୍ ଉପରକେ ପହଞ୍ଚି ଗନୁ ନା, ସବୁ ଲୋକ ଯାର କାମ କରବାରକେ ସେ ପଲେଇ ଗଲେ। ମୁଇଁ ଆନନି ସିମେଣ୍ଟ ଦୁଇ ବସ୍ତା, ପଛଆଡ଼େ ଯେନ୍ ଦେଖୁଛ ଖୁଲିଛନ୍। ଆଉ ସେ ସିମେଣ୍ଟ କେ ଦେମାଗୁରି। ପୁରା ଫୁଲ୍ ବିଜି ନେ ଅଛେ ଆଜି, ବୁଝିଲ କି ନାଇଁ? ମାଗଡ଼ି ପୁରା ଫୁଲ୍ ବିଜି ନେ ଅଛେ ସବୁ। ଆରୁ ଯାର କାମ କରବାରେ ସେ ଡବାଇ ହେଇଛନ୍। ମୁଇଁ ବି ମୋର୍ କାମ କରବାରେ ଡବାଇ ହେବି ଏବେ। ଆରୁ ଆଜି କେନ୍ଟା କାମ କରବାର ଅଛେ ବେଲେ ହାତେ ଦେଖ। ଇ ଦିବାଲ ଯେନ୍ଟା ଅଛେ, ଇ ଦିବାଲ କେ ପୁରା ସରେଇକିନା ଆର୍ ଟାଇମ୍ ବଞ୍ଚବା ବେଲେ ଇ ବିମ୍ ମାନକର ଧାର ବନାବାର ଅଛେ ହେଲା। ତ ଭିଡିଓଟା ବହୁତ ଇଣ୍ଟରେଷ୍ଟିଂ ଅଛେ, ପୁରା ଲାଷ୍ଟ ତକ ଦେଖମା। ତ ଚାଲ ଷ୍ଟାର୍ଟ କରମା ଆଜିର ଭିଡିଓ କେ, ଓକେ? ତ ଫିଲହାଲ କାମ କରବାର ପୁରା କରି ସାରନୁ, ଆଉ ଯାହା ଯିବାର କଥା ଯାଇଛେ ହେଲା। ବେଶୀ ଟାଇମ୍ କାମ କରବାର ହେଇଗଲା ଆଜି ଟିକେ, ତ ଏବେ ଖାନା ଛୁଟି କରିକିନା ଖାଇବାକେ ବସିଛେଁ। ସବୁ ଲୋକମାନେ ଟିଫିନ ମାନେ କେନ୍ ବି ନାଇଁ ଆନି, ମାମୁଁ ଘରେ ଟିକେ ପ୍ରୋବ୍ଲେମ୍ ଅଛେ ତ ଟିଫିନ ନାଇଁ ଆନି ସେ ଲୋକ। ତ ମୁଇଁ ଗୁଟେ ଲୋକ ଖାଉଛେଁ, ଦେଖ ପଛଆଡ଼େ ପାଏନ୍ ଥପ ଥପ କରୁଛେ। ଗୁଟେ ଲୋକ ଖାଉଛେଁ ମୁଇଁ ହେଲା, କାଣା ଖାଉଛେଁ ଦେଖଉଛେଁ ହେଲା। ଆଦେ ଭାତ ଅଛେ, ତାପରେ ଏଟା ସେ ମାମୁଁ ଘର ଦେଲା ଲଉତୁନ୍ ହେଲା, ଆଉ ଏଇଟା ମୁଇଁ ରାନ୍ଧିଛେଁ ଆଲୁ ବାଇଗଣ। ତ ଖାଇକିନା ଦେଖମା କେନ୍ତା ଲାଗ୍ବା ଯେ। ଠିକ୍ ଅଛେ। ଆଉ ଖାନା ପିନା ଫିଲହାଲ ଚାଲିଛେ। ଆଉ ତମେ କେତେ କେତେ କାଣା ବେଲେ କେନ୍ ଟାଇମ୍ ନେ କାଣା ଖାଇଲ କି ନାଇଁ ଖାଇଲ ଟିକେ କହେବ ହେଲା। ଆଉ କାଁ କାଁ ଶାଗ୍ ତୁନ୍ ମାନେ ଖାଇଲ ଯେ ଟିକେ ଜଣାବ। ଫିଲହାଲ ତ ମୁଇଁ ଭୁକେ ହଉଛେଁ, ପୁରା ରାଏ ରାଏ ଖାଏ ଖାଏ ହେଇଗଲି ନା। ଫଟାଫଟ ଖାଇଦେସି, ହାଁ। ଚାଲ, ଧ୍ୟାନ ରଖ, ଖ ତମେ ବି ହେଲା ଆରାମ ସେ। ଓକେ, ଫାଇନାଲି ବହୁତ କାମ କରବାର ପୁରା ଘାଟି ଚଟକି ହେଇ ସାରଲା ପରେ ଏବେ ଆମେ କରଛୁଁ ଛୁଟି। ଆରୁ ଛୁଟି କଲା ପରେ ସବୁ ଲୋକ ଘରକେ ଯାଇକରି ପୁରା ଗାଧା ବଡ଼ା ବଢ଼ିଆ କରି ଫ୍ରେଶ ହେଇକରି ଏକଦମ ପୁରା ଚକାଚକ ହେଇକରି ରନ୍ଧା ବଟା କରମୁ। ଆରୁ ତମକେ ବି ଟିକେ ଟିକେ ଖାଇବାକୁ ଦମୁ ଶାଗ୍ ତୁନ୍। ତ ଆଜି କାମ ସରିଗଲା। ଦେଖ, ଆଜି ଏବେ ବିମ୍ ଧାର ବନାନି। ଆଜ ଦେଖ, ଇ ବିମ୍ ଧାର ବନାନି। ବବା ମାନେ ବି ସବୁ ଝକ୍କା ଝୋକ୍ ଲାଗିଛନ୍, ହିଆଡ଼କେ ହିଆଡ଼କଟା ସରେଇ ଦେଲେ ହେଲା। ହିଆଡ଼କଟା ସବୁ ସରେଇ ସୁରା ଦେବାର୍ ଲାଗି କହିଛେ, ହେଲେ ନାଇଁ ସରେଇ ପାରେ, ଏବେ ଟାଇମ୍ ନାଇଁ ନା ଏତ୍କି ସରାବା କାଜେ। ତ ଯା ଯିବା ତା କରବେ। ନାନୀ ତାକର ସାମାନ ପତର ଦେଇ ସାରଲେ, ହେତେ ଗନ୍ ତବଲା ଖୁରି କିନା ମାନେ। ଆରୁ ମୋର୍ ଛୋଟୁ ଟୁଆ ବି ଦେଇ ସାରଲେ। ଆରୁ ତାର ସାଙ୍ଗେ ସାଙ୍ଗେ ଇ ସିମେଣ୍ଟ କାଁ କରି ରଖିଦେଇଛ ଖଣେ? ତ ଟିକେ ରହିଛେ ଥିଲାଟା ଦଫନାଇ ଦେନ, ଆର୍ ଗୁଟେ ଗମେଲା ମାଲ ଥିଲା କେ ନେଇ କର କନି, ମୁଇଁ ହେନେ ରଖିଦେନି। ମୁଇଁ ଘରକେ ନାଇଁ ନି। କାହାର? ତୁଇ ଘରକେ ନାଇଁ ନି ଗୋ? ନାଇଁ। କେନ୍ ବୁଆ? ତ ଟିକେ ରହିଛେ ଯେନ୍ଟା ଥିଲାଟା, ଏବେ ବାକିଟା କାଲକେ କରମୁ। ଆସିଗନୁ କାମ କବା ଖୁରିକିନା ଧୁଇ କରି, ଆର ଆଦେ ଇଆଡ଼କେ ଆମର ଆଜ୍ଞା ମାନେ ବନାଲେ। ଏଟା ଗୁଟେ ସଡ଼ୁ ଭାଇ, ଆମର କଟକିଆ ସଡ଼ୁ ଭାଇ, ଏଟା କାକା। ଆଉ ଇଆଡ଼କଟା ଇ ବିମ୍ ଧାର ଦୁରା ଇ ଲୋକ୍ କଲେ, ଆର୍ ଆଜି ଇଟା ଇ ଦିବାଲ କରିଛନ୍ ହେଲା। ଇ ଦିବାଲ ମାନେ ସବୁ, ଇ ଧାର ମାନେ ପୁରା ସୁନ୍ଦର କରି ବନେଇଛନ୍। ଆର୍ ବଢ଼ିଆ କରି ସବୁ କାମ କୁମା କରି ଦେଇଛନ୍ ଆଜି। ଫିଲହାଲ ଆଜିର୍ ମୌସମ କେ ଦେଖଲା ବେଲକେ ବର୍ଷା ବୁର୍ଷି ନାଇଁ ହେବା ଯେ ଖୁସିର୍ କଥା ଟିକେ। ଆରୁ ଆମର୍ ସାଁକାର ଇଆଡ଼କେ ଅଛେ, କାଏଁ ଅଣ୍ଡ୍ରେ ଅଣ୍ଡ୍ରେ ଦେଖୁଥିବା ତାର୍ ଗ୍ୟାରେଣ୍ଟି ନାଇଁ। ହଁ ଦି। ଇ ବାବୁ ଚାକରି କରବେ ପରେ, ମା ମେଲୋଡି ନାଇଁ, ଇ ଲୋକ୍ ଚାକରି କରବେ ହେଲା। ଦିଲଦାର ଗୋ। ଆଚ୍ଛା, ଦିଲଦାର ନେ। ବଏଲେ ଏବେ ତ ଜଏନିଂ ହେବାଟା, ଜଏନିଂ ନାଇଁ ହେଇ ପାରବାଟା। ବଏଲେ ଏବେ ଚେମଟା ଚୁମଟି ବେଟବେ, ତାସା ଖାଡ଼ି କୁଡ଼ା ସକଲା ବେଟା କର ବେଗ ବୁଗା ବି ଲାଗବେ। ତାରପରେ ଧୀରେ ଧୀରେ କର ପ୍ରମୋସନ ହେବା ହେଲା। ହଁ, ମୁଁ ଅଛେ ଡନ୍ ଡନ୍। ବାବୁ ମସ୍ତ ବଜଉଛେ ତ, ବୁଝଲ କି ନାଇଁ? ନି ଗରଜିବ କେବେ, କେନ୍ ପାର୍ଟିର ଲୋକ୍ ଯଦି ଦେଖୁଛ ବୋଲେ ଇଟାକେ ନି ଗରଜିବ ବାବୁକେ। ତ ଘରକେ ଗଲା ପରେ ଦେଖମା କେନ୍ତା ବଢ଼ିଆ ଅଛେ ଆର୍ ଘର ଲାଗିଲା। ଚାଲ। ତମକେ କହେଲେ ମିଜ୍ ବଲବ। କାମ ଛୁଟି କରି ଗଲା ପରେ କଣ୍ଡିସନ ଏନ୍ତା ସିରିୟସ୍ ଯେ ଦେଖ, କଂସା ଗୋଡ଼ ଧରନି ଆର୍ ବାଥରୁମ୍ ଯାଉଛେ। ଯାଇସି ଜଲଦି, ସିରିୟସ୍ ନ ଅଛେ। ଚାଲ ଜଲଦି। ଦେଖ, ସବୁ କିଛି ସରାନୁ ଅନ୍ଧାର ଅନ୍ଧାର ହେଇଗଲାନ, ଦେଖୁଛ କାଏଁ? ଆ ଦେଖ, ଅନ୍ଧାର ହେଇଗଲାନ, ଲାଇଟ୍ ଫାଇଟ୍ ଜଲଲାନ। ସବୁ ଲୋକ୍ ଝିରି ଝିଟା ପଣକା ପିଟା। ତାନିଆ ଆର୍ ଦେବ, ତାଙ୍କ ଘର ଦୁଇ ବୁଢ଼ା ବୁଢ଼ୀ ଏଟା, ହେଁ? ଆରେ ଡେଢ଼ ଶଶୁର। ଯେ ଏବେ ଡେଢ଼ ଶଶୁର। और अभी तो रुको, क्लाइमैक्स अभी बाकी है। ଏ ବାଗୋ। ଏନ୍ତା ବୋଲୁଛେ। ହଁ। ଏ ଦେବର ଭାଇ, ଶୁନୁଛ କେଁ ବୋଲୁତା, ଏ ନା। ଏନ୍ତା ବୋଲି କ ଡାକୁଛ, ନା ନି ଧରବାର ପରେ। ଏ ଦେବର ଭାଇ। ଆ ଦେ। ତାକର ମା, ଏଟା ତ ତାକର ମା ବୁଆ। ଏଟା ଦେବର ମା ପରେ ଆର୍ ତାନିଆର ଶାଶୁ ପରେ। ହେଁ? ନିଅ ଗୋ, ତମର ବୁଆ ଆସନ ମାନଙ୍କ ଘରକେ ନିହା ଦେ। ଦାନ୍ତ ଦୁଇଟା ତ ଫୁଲା ଲିଆ ଗା ବୁଆ। ଏ ଭାଇ, ଦାନ୍ତ। ଏ ରିୟାଂଶୀ, ମୋର୍ ପୁଅକେ ହିରୋ ଟିକେ ବୋଲ ତ। ହିରୋ ଟିକେ ବୋଲ ମୋର୍ ପୁଅକେ। ଚୁମା ଗୋଟେ ଦେ। ଚୁମା ଗୋଟେ ଦେ। ନାଇଁ ଗୋ, କାଲି ନାଇଁ ବୋଲୁଥିଲା, ନାଇଁ ଦେ। ଚୁମା ଗୋଟେ। ଇଏ। ଗୁଟେ ହିରୋ, ଦୁଇଟା ହିରୋଇନ ହେଇଗଲେ ଏଇଟା। ଧରି ନେଲା ଦେ। ମିଶଲା ଆସି ବୋଲି କରି। ଗାନା ନାଚବ? କାଁ ଗୀତ ନାଚବ? ସମ୍ବଲପୁରୀ ଗୀତ। କାଁ ସମ୍ବଲପୁରୀ ଗୀତର ନାଁ କହି ଦେଖ। ଗୀତର ନାଁ କହି ଦେଖ। ସମ୍ବଲପୁରୀ ଗୀତ ନାଚବା ଲାଗି ତରବର ହଉଛେ। ହଁ, ରସ ଜାମୁ ଡାଲି ନା ନାଚବେ ପରେ। ତ ଓକେ, ଟାଇମଟା ଓଭର ହେଇଗଲା ନା, ଫିଲହାଲ ଭିଡିଓକେ ଏନା ରଖମା, ବାକି ନେକ୍ସଟ କାଲକେ ଦେଖା ହେବା ଏଇ ଟାଇମ ନା। ସେତେବେଲେ ତକ୍ ଧ୍ୟାନ ରଖ ଆରୁ ଟାଟା, ବାଏ ବାଏ।